ନୂଆ ବ୍ଲଗ୍‌କେ ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ଆପଣମାନେ? ଆଶା କରୁଛେଁ କି ଭଲ୍ ଥିବେ। ଆଉ ଇଟା ଫିଲହାଲ୍ ମୁଇଁ ଇଟା ଆମର୍ ମହୁଲ୍ ଗଛ୍ ନେ ଏକା ଅଛେଁ, ଆଉ ମହୁଲ୍ ଉଡଉଛେଁ। ମହୁଲ୍ ଗୁରା ପଡ଼ିଛେ ଆଉ ପଡୁଛେ ବି, ନିହା ପଡ଼େ ଭଲସେ। ଆଉ ଆଜ୍ ମୌସମ୍ ବାଦଲ୍ ବାଦଲ୍ ଯେହେତୁ କରିଛେ। ଏଇଟା ଆମର୍ ଗମଲା, ଆଉ ଏଇଟା ମୁଇଁ ଛୋଟ୍ ଡବାରେ ଏଇଟା ଉଡଉଛେଁ। ତ ଏଇଟା ଜଷ୍ଟ ଏଖେନ୍ ଆସିଛେ, ଏଇଟା ଆଉ ନିହା ଉଡେ, ଉଡ଼ାବି ଦେଖିପାରୁଥିବେ। ଆଉ କାନ୍ଦିଛି, ଆଉ ଗୁଟେ ଗଛ ଅଛି, ସେଟା ମାନେ ଖରା ଦେବା ଭିତରେ ପଡ଼ବା, ପଡୁଛି ବି ଲାଗି। ଗଛ୍, ଆମର୍ ମହୁଲ୍ ଗଛ୍ ଏନ୍ତା ଅଛି, ଏକ ଅଛି, ଦୁଇ, ସେ ଦି ଗୁଟେ ତିନ୍, ଆଉ ସେ ଦି ଗୁଟେ ଚାର୍ ଅଛି। ଆହୁରି ଗଛ୍ ଅଛି, କାଏଁ କି ଦେଖିପାରୁଥିବେ। ଆଉ ଏଇଟା ଆମର୍ ଜମିନ୍ ଏ। ଇଟା ବି, ଏଇଟା ବି ପଡୁଛେ ନ, ଆଉ ବହୁତ ପଡ଼ିଛେ ହେଲେ ବି। ଆଉ ଏଥିରେ ମହୁଲ୍ ଟିକେ ବଡ଼ ବଡ଼ ଅଛେ। ସେଠି ଉଡଉଥିଲି ଛୋଟ ଛୋଟ ଥିଲା, ଆଉ ଗମଲା କେନେ ରଖିଦେଇଛେ। ଆଉ ଟିକେ ହେଲେ ଭରିଯିବା ଗମଲା। ଆଉ ଏଥିରେ ପଡୁଛେ। ଏଖେନ୍ ତକ୍ ବି ବହୁତ ପଡ଼ିଛେ ତଲେ। ଦେଖିପାରୁଥିବେ। ଗମଲା ଟିକେ ହେଲେ ଭରିଯିବା। ଆସିକରି ତ ବସିଛେଁ ଏଖେନ୍ ଜଷ୍ଟ, ଏଇଟା ଉଡ଼େଇ ଉଡ଼ା କରି ଆସଲି ଆଉ ବସିଛେଁ ମୁଇଁ ଏଖେନ୍ ଘରେ ଏକା। ତ ହେନ୍ତା କିଛି ଆଉ ବାହାରକେ ତ ନି ଯିବାର୍, ଆଉ ଯେନ୍ତା କି ବାହାରକେ ଗଲେ ଭିଡ଼ିଓ ଗୁରା ଆଏସି। ତ ଗୋଟେ ଛୋଟିଆ ବ୍ଲଗ୍‌ଟେ ହେଲେ କରିକି ଦେଖଉଛେଁ ତୁମକେ ମାନକେ। ଠିକ୍ ଅଛି। ଦେଖିପାରୁଥିବେ ଫ୍ରେଣ୍ଡସ୍, କେତେ ମହୁଲ୍ ଉଡ଼େଇ କରି ଆନିଛୁଁ, ଆଉ 12 ବାଜିଗଲା ଉଡ଼େଇ ଉଡ଼େଇ। ଏଖେନ୍ ତ ବି ପଡୁଛେ ନ ମହୁଲ୍, ନି ଉଡ଼େଇ। ଦୁଇଟା ଗମଲା, ଗୋଟେ ଏଇଟା ଛୋଟଟା, ଏଇଟା ଗୋଟେ ଭିଜିବା ମହୁଲଟା। ଆଉ ଏଇଟା ଆମ୍ ଶୁଖେଇଛୁଁ ଭାଲି କରି। ଆଉ ଖରା ବହୁତ ମାତ୍ରାରେ ଖରା ଦଉଛେ। ଆଉ ଏଇଟା କଞ୍ଚା ମହୁଲ ଶୁଖା ଯାଉଛେ ଯେନ୍ ଏଖେନ୍ ଆନିଥିଲୁ ଏଟା। ମୁଇଁ ଖାଉଛେଁ, ଏଇଟା ଦେଖିପାରୁଥିବେ, ମାନେ ଗରମ ଦିନ ଥି ପଖାଲ୍ ଭାତ୍, ଆଉ ଏଇଟା ମାଛ୍ ଭଜା, ପଖାଲ୍ ଭାତ ମାଛ୍ ଭଜା। ତ ଚାଲୋ ଖାଇଦେମା। ହେଲା, ଟେଷ୍ଟ ଥିବା ଯେ। ଆଉ ଏଇଟା ଦେଖିପାରୁଥିବେ, କେତେ ସାରା କଞ୍ଚା ଆମ୍ ଅଛି। ଏଇଟା ଛାଞ୍ଚା ଯାଉଛି, ଆଉ ଏଇଟା କାଟି କରି ଗଦା ଯାଉଛି ଏନିକା। ଆଉ ଏତ୍କି ସାରା ଏଇଟା ବାଲ୍ଟି ବି ଅଛି। ଦେଖିପାରୁଥିବେ, ଏତ୍କି ତୁଲିଛୁଁ ଆମେ। ଠିକ୍ ଠାକ୍ କରିଛେ, କିନ୍ତୁ ମାନେ ବାହାରେ ପୁରା ଏକ ନମ୍ବର ମୌସମ କରିଛେ, ଆଉ ବାଦଲିଆ ବାଦଲିଆ ବି କରିଛେ, ଆଉ ତାର୍ ସାଙ୍ଗେ ପବନ ବି ଦଉଛେ। ତ ଏଇଟା ଆମେ ବାହାରେ ଅଛେ ଫିଲହାଲ ଆମର, ଆଉ ଭିତରେ ବି ଏନ୍ତା ଗରମ ଲାଗି ଗୁମକୁଛି ବି। ତ ଫିଲହାଲ ଏଇଟା ବାହାରେ ମାନେ ପବନ ଏଇଟା ଖାଉଛେ। ଆଉ ଏଟା ରାତିର୍ ଟାଇମ୍ ଦେଖିପାରୁଥିବେ, ଆଉ ଏଖେନ୍ ପୁରା ଧୁକା ଧୁକି ବି ଷ୍ଟାର୍ଟ କରିଦେଲାନ, କାଏଁଯେ କି ବର୍ଷା ଆସିପାରେ, ଆଉ ଲାଇଟିଂ ବି ଅଛେ ଦେଖିପାରୁଥିବେ। ତ ବହୁତ ମାତ୍ରାରେ ଲାଇଟିଂ ହଉଛେ ଆକ୍ଚୁଆଲି। ତ ଦେଖଉଛେ ରହ, ଲାଇଟିଂ ନିହା ହୁଏ, ଦେଖ କିଛି ଝଲକ ଆପଣମାନେ ଦେଖୁଥିବା। ଦେଖଲ, ଲାଇଟିଂ ଫାଇଟିଂ ହଉଛେ। ଆଉ ଯେତେ ଆମ୍ ଅଛେ ନି କାଁ ଆମର୍ ଏଇ ଘର୍ ପାଖର୍ ଗଛ୍ ମାନକେ, ସବୁ ଆମ୍ ମାନେ ଝଡ଼ି ଯିବା, ସବୁ ଧୁକା ଦେଇଦେବା, ସବୁ ଝଡ଼େଇ ଦେବା ଆମ୍ ଗୁରା। ଆଉ ତାର୍ ବାଦ୍ ତ ଉଡ଼େଇ ବସବ, ଆଉ କାଣା। ତାର୍ ବାଦ୍ ଉଡ଼େଇ ଉଡ଼ା କରି ହେଟା ବି ଚାଞ୍ଚି ଚୁଞ୍ଚା କରି ଫେର୍ ଫାଲି ପଡ଼ବା। ଓକେ। ଓ ଭାଇ, ଭୟାନକ ଲାଗୁଛେ। ମୁଇଁ ଏଇଟା ଫିଲହାଲ ବାହାରେ ଅଛି, କାଏଁଯେ କି ଭଲ୍ ଲାଗୁଛେ। ସୋ ଫ୍ରେଣ୍ଡ, ବ୍ଲଗ୍ କେ ମୋର୍ ଇନୁ ଏଣ୍ଡ କରୁଛେଁ। तब तक के लिए ଆଉ ଗୁଟେ ମିଲମା ନୂଆ ବ୍ଲଗ୍ ଭିଡ଼ିଓ ସାଙ୍ଗେ। ଆଉ ଭିଡ଼ିଓ ଯଦି ଭଲ୍ ଲାଗିଥିବା ହେଲେ ଭିଡ଼ିଓ କେ କରବେ ଲାଇକ୍ ଆଉ ଚ୍ୟାନେଲ୍ କେ କରବେ ସବସ୍କ୍ରାଇବ୍। ତ ଆମେ ମିଲମା ଗୁଟେ ନୂଆ ଭିଡ଼ିଓ ସାଙ୍ଗେ। तब तक के लिए ବାଏ ବାଏ।